ତ ହେଲୋ ଫ୍ରେଣ୍ଡସ୍, ଚାଲ ଦେଖମା ଆଜି କେନ୍ତା ମାନେ ଚନା ଝୁରା ହେବା, କାଣା କରବା। ଆଜି ଆମର ମୋର୍ ପ୍ଲାନ୍ ଅଛେ, ମୋର୍ ପିଲା ଆର୍ ମୋର୍ ଭାଇରଟା ଯେନ୍ଟା ଅଛେ, ଆମେ ପ୍ଲାନ୍ଟେ କରିଛୁଁ ଯେ ଆଜି ଆମେ ଚନା ଝୁରି ଯିମୁ ବୋଲିକରି। ତ ଚାଲୁ ଦେଖୁଁ ଚନା କେନ୍ତା ନା ଝୁରମା, କାଣା କର୍ମା, କେନ୍ ଡୁଲିଟା ଗୁଟେ ଘିଚ୍ମୁ ଆର୍ କେନୁ ପୁଆଲ୍ ଆନ୍ମୁ ଆର୍ କେନ୍ତା ନା ଝୁରମୁ, ତମକେ ସବୁ ଦେଖାମି। ଚାଲ ମୁଲୁ ଲାଷ୍ଟ ତକ୍। କେନ୍ତା ଲାଗ୍ବା, ଭଲ୍ ଲାଗଲା ବୋଇଲେ ଲାଇକ୍, କମେଣ୍ଟ, ସେୟାର ଜରୁର କରବ। ଚାଲ ଦେଖମା ଆଗକେ ବି, ପଛେ ତ ଫେର୍ ଅଛେ ତାଲି ଚନା ଝୁରବାଟା ବି ଦେଖାମି। ଚାଲି ଚାଲ। ତ ଫାଇନାଲି ଆମେ ଚନା ତୁଲବା ଲାଗି ଆଇଛୁଁ। ଗୁଟେ ଡୁଲି ପୁରା ସାଫ୍ କରିଦେବାର ମୁଡ଼େ ଆଇଛୁ, ଆଇଛୁ ଚନା ଝୁରବା, ଚନା ଖାଇବାର ଲାଗି। ଏ ଦେଖ, ଦୀପକ ଇଆଡ଼େ ବି ଅଛନ୍, ଚନା ଧରି ସାଇଲେନ। ଆର୍ ହେତେରେ ହେଇଯିବା ଭଳିଆ ଲାଗୁଛେ, ହେଇଯିବା ନି କେଁ? ପୁରା ଆଜି ପୁରା ଫୁଲ୍ ଏନ୍ଜୟ କରମୁ, ଖାଲି ଚନା ଝୁରି କରି ମଜା ଲାଗ୍ବା। ଦେଖମା ଚାଲ ଆଗକେ କେନ୍ତା କେନ୍ତା ଝୁରସୁଁ, କାଣା କରସୁଁ, ଏ ସବୁ ଡିଟେଲ୍ସ ଦେଖବ, ମଜା ଲାଗ୍ବା। ବନେ ଦୂର ତକ୍ ତ ଆମେ କେତେ ମିନିମମ୍ 2-4 କିଲୋମିଟର ଖାଲି ଚାଲି ଚାଲି ଖାଲି ପଲେଇ ଆଇଛୁଁ, ଖାଲି ଚନା ନୁରବା ଲାଗି। ବାକି ସେ ଡୁଲିରେ ଚନା ନାଇନ, କେନ୍ କେନ୍ ଜାଗାରେ ଗୁଟେ ଗୁଟେ ଅଛେ, କେନ୍ କେନ୍ ଜାଗାରେ ଗୁଟେ ବି ନାଇନ। ତ ସେଥିର୍ ଲାଗି ଯେନ୍ଟା ହଉଛେ ଝୁରବାର୍ ଲାଗି ଆଜି ଟିକେ ଚନା ଖାଇବାର୍ ଲାଗି ଇଚ୍ଛା ଅଛେ ମୋର୍ ଭାଇ, ସେଟା ଆମର୍ ପୁତ୍ରା। ତ ସାଙ୍ଗେ ତିନେ ଧରିକରି ଦେଖ, ଏଇଟା ଅଧା ଧରି ସାରିଲୁନ, ଆର୍ ଅଧା ସେଠାନେ ଅଛେ। ତ ଆଜି ପୁରା ଫୁଲ୍ ଏନ୍ଜୟ କରବାର୍ ଅଛେ, ଟିକେ ଚନା ଝୁରବାର୍ ଅଛେ। ବହୁତ ଦିନ ପରେ ଜାକିର ଆଜି ଚନା ଝୁରବାର୍ ଲାଗି ଆସିଛେଁ। ତ ଦେଖବ କେନ୍ତା କେନ୍ତା ଚନା ଝୁରା ହେବା ଯେ କାଣା ନାଇଁ ଯେ। ଆର୍ ଝୁରଲା ଚନା ଯେତେ ମଜା, ଉଫ୍, ସେଟା ଆମେ ଏକା ଜାନୁ, ଆର୍ ଯିଏ ଖାଇଛେ ସେ ଏକା ଜାନବା। ଚାଲ, ଝୁରମା, କେନ୍ତା ଲାଗ୍ବା ଯେ ଦେଖମା ଚାଲ। ଏ ଜଷ୍ଟ ପୁଆଲ୍ ନେବା ଲାଗି ଯାଉଛୁଁ, ଯେନ୍ଟା କି ପୁଆଲ୍ ହେଲେ ଯାଇକି ଝୁରି ହେବା। ତ ସଭେ ତ ଜାନିଥିବ, ପୁଆଲ୍ ନି ହେଲେ ବିନା ଚନା ଝୁରା ମଜା ନି ଲାଗେ। ଏଇ, ହେନ ବାଡ଼ିଟେ ଥିଲା, ଲମ୍ବା ବାଡ଼ିଟେ ବି ଥିଲା, ଦେଖବୁ ଯା। ହେନ ଲମ୍ବା ବାଡ଼ିଟେ, ବାଡ଼ିଟେ ନି ହେଲେ କେନ୍ତା ନା ଝୁରବୁ? ତ ବାଡ଼ି ବି ଦରକାର, ତ ଦି ହାତେ ଧରବାରେ ପଡ଼ବା। ତ ଦେଖୁଁ କେନ୍ତା ନା ଝୁରମା, କାଣା କର୍ମା ସବୁ ଦେଖବ। ଏ ଦେଖ, ଆର୍ ଅଧା ଚନା ଲୁକେଇ ଥିଲା କାଲି ସେ। ଏ ଦେଖ କେତେ ଲୁକେଇ ଯାଇଛେ। ଟୋଟାଲ ଏତେ ଚନା ହେଇଗଲାନ, ପାକେନ୍ ଦେଖ। ଏ ଦେଖ। ଓ, କାଫି ହେଇଯିବା। ବହୁତଟେ ଚନା ହେଇଗଲାନ। ଚାଲ ରେ, କିଏ କିଏ ନି ଦେଖବାର ତ ଦେଖ। ଆରୁ କିଏ କିଏ ଫେର୍ ଦେଖୁଥିଲେ ମହାନ ମୁସିବତ ହେଇଯିବା। ଇଆଡ଼ୁ ନି ଯ ରେ, ପକା ମାନେ। ଇଆଡ଼ୁ ତୁମେ ଦି ପଟ ଯାଅ, ଆର୍ ଏନୁ ପୁଆଲ ଧରମା। ନା, ନିଜର ଡୁଲି ଯେ, ବାକି ଅନ୍ୟ କା ଡୁଲି ବୋଲି କରି ଭାବୁଥିବ, ସେଥିର ଲାଗି ଆମେ ଅନ୍ୟ ଆଡ଼ୁ ପଲାବାର ପ୍ଲାନ୍ ଅଛୁ। ଚାଲ ଦେଖମା, ମଜା ଲାଗ୍ବା ଚନା ଝୁରବାଟା। ବାଡ଼ି ହେନ ଅଛେ, ଯା। ଏଇ, ବାଡ଼ି ହେନ ଥିଲା, ହେନ ଥିଲା, ଦେଖ। ଚାଲୁ କାଁ? ଚାଲ। ତୁଇ ହେନ ଥା ନି ଆ। ଇଆଡ଼ୁ ଆମେ ପୁଆଲ ଧରସୁଁ, ଦେଖ ପୁଆଲ ନିକେ ବି ପଲେଇ ଆନୁନ, ପୁଆଲ ଧରମୁ। ଧର ଏ ବାବୁ, ଏ କରେ, ଏଥିରେ ଘଟା, କରିଆରେ ଧର। ଦେଖ ରେ, ହେ କୁଇଟ୍ କେ ନି ଆନ, ହେ ପୁଆଲ କେ ହେନ୍ତା ନା, ପହଲା ଇଟା କରିଦେ। ତ ଦେଖ, ମୋର୍ ଭାଇ ଇହାଦେ ପୁଆଲ ଏଟା ଧରବା। କୁଇଟ୍ ନି ଆନ, କୁଇଟ୍ ନି ଆନ। କୁଇଟ୍ ନି ଆନଲେ ମଜା ନି ଲାଗେ। ତ ମୋର୍ ଭାଇ ପୁଆଲ ଉଣେ ବଏଲାନ, ଆଉ ଏବେ ଚନା ଝୁରବାର ଆରମ୍ଭ କଲୁନ। ନି କରବାର୍ ତାଲି କର୍ମା, ଯୋଉ କେତେବେଲ୍। ବାଡ଼ି ପାଇଲୁ କାଁ ଯେ? ତ ଆମର୍ ଲାଗି ବାଡ଼ି ଗୁଟେ ବି ଆଏଲାନ, ଆଉ ଗୁଟେ ବାଡ଼ି ବି ଦରକାର ହେବା ତାଲି। ତ ବର୍ତ୍ତମାନ ଗୁଟେ ବାଡ଼ି ଧରବାର୍ ଲାଗି ଆସିଛୁଁ, ଗୁଟେ ବାଡ଼ି ଧରିକରି ଆଇଛୁଁ। ହେବା ନା? ଗୁଟେ ବାଡ଼ି, ଆଉ ଗୁଟେ ବାଡ଼ି ଦରକାର। ଦେଖ, ଆଉ ଗୁଟେ ବାଡ଼ି ଦେଖ। ମୋର୍ ପିଲା ଆସୁଛେ। ଏତେ ହେବା କି କାଣା? ଯା, ତୁଇ ବି ଦେଖ, କେତେ ଯେ ଗଣ୍ଠେ ଦେ। ପୁଆଲରେ ହେବା ଯେ। ଏତେ ହେଇଯିବା କାଁ? ପିଲା, କାଁ କରବୁ ବିଶି? କାଁ କରବୁ ହେଟା ପୁଆଲ? ଚୁରଉଛ ନା ରେ, ହେଁ? ତାର୍ ପୁଆଲ କାଣା ନି, ବୋଲେ ମତେ ବି ସାଙ୍ଗେ କଲ। ହଉ ଚାଲ, ଗୁଟେ ମଜା, ସେଥିରେ ବି ଚନା ଝୁରବାଟା, ଝୁରି କରି ଖାଇବାଟା ଗୁଟେ ମଜା। ଚାଲ ଦେଖୁଁ କାଣା ହଉଛେ ଯେ। ଧେଲୁ ଆମେ ପୁଆଲ, ଆର୍ ଆମେ ଚାଲନୁ କେନ୍ ଆଡ଼େ ଯିମୁ ଯେ ଦେଖା ନି ଯିବା। ଚାଲ, ଚାଲ। ପୁଆଲ ଧରିକରି ଚାଲନୁ। ଦେଖ, ପୁଆଲ ଧରିକରି ବାହାରଲା। ଏଟା ଚନା ଏନ ରଖିଦେଇଥିନୁ। ଆଉ ଇଆଡ଼େ ଆମେ ଯିବାର ପ୍ଲାନ୍ ଅଛେ। ଗୁଟେ ଭଲ୍ ଜାଗା ଟିକେ ଦେଖିକରି ଝୁରବାର ଅଛେ। ଗୁଟେ ତାର୍ ମାନେ ଯେନ୍ଟା ଖାଲ୍ ଢିପି ନି ଥିବା, ସାଦା ଥିବା ସିଆଡ଼େ। ତ ବୁଲିକରି ଆଉଛୁ। ଚାଲ୍, ଚାଲ୍, ଦୌଡ଼ୁ। କେନ୍ତା ନା ଚନା ଖାଇବୁ? ଗୁଟେ ପୁଆଲ, ଗୁଟେ କାଣା ଚନା ଧରିଛେ, ଆଉ ମୁଇଁ ଯେନ୍ଟା ବାଡ଼ି ଧରିଛେଁ। ତ ଚାଲ, ଯିମା ଆଗକେ। ତ ଦୁଇଟା ବାଡ଼ି ବି ମିଲିଗଲାନ ଝୁରବାର୍ ଲାଗି। ଚାଲ ଦେଖମା, ଝୁରମା। ଇଆଡ଼େ, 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 ଇଆଡ଼େ ଚାଲ୍। କେନ୍ ଆଡ଼ୁ, ଇଆଡ଼ୁ ରାସ୍ତା ଅଛି? ଇଆଡ଼ୁ ଉପର ଆଡ଼ୁ ଚାଲ୍, ତାହେଲେ ଯେନ୍ ଆଡ଼ୁ ରାସ୍ତା ଅଛି, ସାଡ଼ୁ ଚାଲ୍। ତ ଫାଇନାଲି ସ୍ପଟ୍କେ ପହଞ୍ଚି ଗଲୁନ, ଯେନ୍ଠାନେ ଭଲ୍ ମଇଦାନଟେ ମିଲବା। ଆଉ ଗାଧବାର୍ ଲାଗି ଛୋଟ୍ ବନ୍ଧଟେ ବି ଅଛେ, କେତେବେଲେ ଟାଇମ୍ ପଡ଼ଲେ ମୁଇଁ ଇନ ଗାଧି ବି ଦେସି। ଚାଲ ଦେଖେଇଦେମି, ବଢ଼ିଆ ଲାଗ୍ସି। ଗୋଟେ ପଥର ଖୁଦାନ ଟାଇପ୍ର ଗୁଟେ ଅଛେ। ଆଉ ପାନି ବି ସଫିସିଏଣ୍ଟ ଅଛେ, ଯେନ୍ଟା କି ଗାଧଲେ ମସ୍ତ ଲାଗ୍ସି। ଆଉ ମୁଇଁ କେତେବେଲେ କେନ୍ତା ଗାଧେଇ ବି ଦେସି। ଆଉ ଯେନ୍ ଯେନ୍ ମାନେ ମୋର୍ ସାଙ୍ଗସାଥି ମାନେ ଆସିଛନ୍, ସେମାନେ ବି ଜାନିଥିବେ ଆମେ ଏଠାନେ ଗାଧସୁଁ ବୋଲିକରି। ତ ଦେଖ, ବଢ଼ିଆ ଜାଗାଟେ ଅଛେ, ମସ୍ତ ଜାଗା, ସବୁଆଡ଼େ ପାଏନ୍ ଅଛେ, ପାନି ବି ସଫା ଅଛେ। ତ ଚାଲ ଆଗକେ ଦେଖାମା। ଏ ସିଆଡ଼େ, ସିଆଡ଼େ ନେ, ସେ ଫାଲକେ ନେ, ପୁରା ସିଆଡ଼େ ନେ, ପୁରା ଲାଷ୍ଟକେ। ହିଆଡ଼େ, ହିଆଡ଼େ, ହିଆଡ଼େ। ଆଗକେ, ଆଗକେ, ଆଗକେ। ସେନ୍କେ, ସେନ୍କେ ନେ, ହେନ୍କେ ନେ। ପୁରା ସେ ଲାଷ୍ଟକେ। ଦେଖୁଁ। ଇଆଡ଼ୁ କେନ୍ ଆଡ଼ୁ ହେଟା ଖାଲ୍ ଅଛେ ବେ। ଏ ଦେଖ, କେନ୍ତା ବୋହି କରି ଆସୁଛେ ଯେ। ଭଲ୍ ଲାଗो। ଚାଲ, ହିଆଡ଼ୁ, ହଁ, ପଡୁଛେ, ପୁଆଲ ପଡୁଛେ, ଦେଖ। ହଁ, କେନ୍ତା ବଢ଼ିଆ ବନ୍ ଅଛେ। ବହୁତ ସଫା ସୁତର ଜାଗା ବି ଅଛେ। ତ ଆମର୍ ସ୍ପଟ୍ ଆଇଗଲା। ତ ଆମେ ଇ ଜାଗାରେ ଏକା ହିଁ ଝୁରବାର୍କେ ପଡ଼ବା, ଯେନ୍ଟା କି ବଢ଼ିଆ ଜାଗା ଅଛେ, ଆର୍ ଏ ପାଖେ ପାଏନ୍ ବି ଅଛେ। ତ କେହେନି ଆଡ଼େ କେନ୍ ଆଡ଼େ ନିଆଁ ନୁଇଁ ଲାଗି ବି ନି, ଯେନ୍ଟା କି ସତର୍କରେ ଆମେ ପତେ ପୁରା ଝୁରବାରେ ପଡ଼ବା। ଆଉ ନିଆଁରେ ଯଦି ଇଆଡ଼େ ଝୁରବାରେ ପଡ଼ବା ବେଲେ କେନ୍ ଆଡ଼େ ପାଖେ ଆଖେ ଯଦି ଲାଗି ଲୁଗା ଗଲା ବେଲେ ବି ବିପଦ ହେଇଯିବା। ତ ସିଚୁଏସନ୍ ସେ ନିଆଁ ନୁଇଁ ଲାଗିଗଲା ବେଲେ ଅସୁବିଧା ହେଇଯିବା। ତ ସେଥିର୍ ଲାଗି ଆମେ ଦେଖ, ଇଆଡ଼େ ଦେଖ ବନ୍ଧ, ଇଆଡ଼େ ପାନି ଅଛେ। ତ ଇଟା ଆମର୍ ସ୍ପଟ୍ ଅଛେ। ଆର୍ ମୁଇଁ ଦୁଇଟା ବାଡ଼ି ଧରିକରି ଇଆଡ଼େ ଠିଆ ଉଠିଛେଁ ଦେଖ, ଝୁରବାର୍ ଲାଗି ଯେନ୍ଟା କି ମୁଇଁ ଧରମି, ଆର୍ ଏମାନେ ପୁଆଲ ଲଗାବି। ତ ଏନ୍ଜୟ କର, ଚାଲ। ଚନା ଖାଇମୁ ଆଉ ଏଇନା ଗାଧମୁ। ଚନା ଖାଇମୁ ଆର୍ ଗାଧମୁ ପରେ। କାଁ କରବୁ? କାଁ କରବୁ, କାଁ କରବୁ ବୋଲା? ଚନା ଖାଇବୁ ଆର୍ ଗାଧବୁ। ହାତ କଲା ହେଇଯିବା ବୋଲେ। ହେନ୍ତା ତ କଲା ଅଛୁ। ହେନ୍ତା ତ କଲା ଅଛୁ। ଚନା ଝୁରା ଷ୍ଟାର୍ଟ ହେଇଗଲାନ। ମତେ ଫେର୍ ଗୁଟେ ବାଡ଼ି ଅନା କରିଥିଲେ, ବାଡ଼ି ଆନି ଯାଇଥିନି, ଯେନ୍ଟା କି ପୁଆଲକେ ଟେକି ଟେକି ଭଲସେ ଯେନ୍ତା ନିଆଁ ଜଲବା, ସେଥିର ଲାଗି ଆଉ ଗୁଟେ ବାଡ଼ି ଧରିକରି ମୁଇଁ ଆସଲି। ଆର୍ ମତେ ପଠେଇଥିଲେ ବାଡ଼ିଟା ଆନବାର୍ ଲାଗି। ଆର୍ ବାଡ଼ି ଆନିକରି ଅଲରେଡ଼ି ଚନା ଝୁରା ଷ୍ଟାର୍ଟ ହେଇଗଲାନ, ଦେଖ। ମୁଇଁ ନି ଆବାର୍ ଆଗରୁ ତମେ ମାନେ ଷ୍ଟାର୍ଟ କରିଦେଲନ ଚନା ଝୁରବାରଟା। ଚାଲ, ଏନ୍ତା କାଣା କାଣା ଝୁରୁଛନ୍ ଦେଖ। ପୁଆଲ ଜଲୁଛେ କି ନି ଦେଖ ରେ ଭଲସେ। ମୁଇଁ, ହଁ, ବାଡ଼ି ଦେଖୁଛେଁ। ଏନ୍ତା କାଣା ଦେଖସନ୍ ତ। ଚାଲ, ମୁଇଁ ପୁଆଲ ଲଗାମି କେଁ? କେନ୍ତା କାଣା ଲଗାମି? କେନ୍ତା କାଣା? ଦେଖ। ଧୂଆଁ ଧୂଆଁ ପୁରା ବୁଲୁଛେ। ଏ, ଗୋଡ଼ ଗୁଡ଼ା ବୁଲବା। ଚାଲ। ଲାଗଲା ନ, ହିଆଡ଼େ ଲାଗଲା ନ, ସବୁ ପୁଆଲ ପୋଡ଼ିଯିବା। ବଡ଼ ଲାଗଲା ନ ବୋଲେ। ଏତେ ଏତେ ହେଲେ ହେବା ଯେ। ଟେକି ଦେ ଟିକେ। ଟିକେ ନା, ନା, ଟେକି ଦବ। ହ୍ୟାଲୋ। ହଉଛେ ତ? କେବେ ତ ଝୁରବାର ଅଭ୍ୟାସ ନାଇନ, ସେଥିର୍ ଲାଗି ଜବରଦସ୍ତି ମତେ ବି ଝୁରେ କହୁଛନ୍। ଚାଲ ଦେଖ, ଝୁରି ଝୁରା ସାରିଲା ପରେ ଚନାର ମଜା ଟେଷ୍ଟ ଦେଖମା କେନ୍ତା ଲାଗୁଛେ କାଣା ନିଜେ ପୁଡ଼ାଲା ଚନା। ଆଉ ମଜା ଲାଗ୍ବା ଏଦେ। ମାନେ ନିଜେ ନିଜେ ଲଗଉଛନ୍, ତ ମୁଇଁ ପଛେ ତମର୍ ସାଙ୍ଗେ କଥା ଲାଗୁଛେଁ। ଚାଲ, ଝୁରି ଝୁରା ସାରିଲା ପରେ, ସବୁ ସାରିଲା ପରେ ତମକେ ମୁଇଁ ଦେଖଉଛେଁ କେନ୍ତା ହଉଛେ କାଣା। ବାଏ। ତ ଫାଇନାଲି ସବୁ ଚନା ପୁଡ଼ିଗଲା। ଆଉ ଏଟା ଲାଷ୍ଟଟା ଯେନ୍ଟା କି ଟିକେ ଟିକେ କଞ୍ଚା ଅଛେ, ତାହେଲେ ସେଟାକେ ସିଝା ଯାଉଛେ। ତ ଦେଖୁଁ, ଆର୍ ମତେ ତ ଝାଲ ବି ଦେଇଦେଲା ରେ ବୁଆ। ମହାନ ମୁସ୍କିଲ ପୁରା ଯେନ୍ଟା କି ନିଆଁର ଲାଗି। ଦେଖ, ସରିଗଲା। ରେତ୍, ରେତ୍, ହେଟା ହେଇଯିବା ନା ତ ପୁଡ଼ିଯିବା, ସବୁ ପୁଡ଼ିଯିବା। ହଁ, ହେଟା ରେତି ଦେ। ସବୁ ରେତି ଦେ। ରେତି ଦେ ନା ତ ପୁଡ଼ିଯିବା ସବୁ। ଫାଇନାଲି ସଇଲା ରେତ୍। ତାରପରେ ଇହାଦେ କରିଆରେ ଯେନ୍ଟା କି ଧୁକି ଧୁକି ପୁରା ସାଫ୍ କରବାର ଅଛେ। ଆଉ ପୁରା ଗୁଟା ଗୁଟା ଚନା ବାହାରି ହେବା। ଦେଖମା ଚାଲ ଫେର୍ କେଁ। ସେ ନି ରେ, ଢୁଲୁ ହେଇଯିବ। ରେତ୍, ରେତ୍, ଟୁଆଲ। ହେଇଗଲା, ଇଏ। ର, ର। ଛାଡ଼ବୁ ହାତେ ତୁଇ। ହାତେ ହେଟା ଏଇଟା ଟିକେ କରିଦେବ ହେଲା। ବନକେ ପଟାମା। ହଁ, ହିଆଡ଼େ ବନକେ ନାଇଁ ପଟା, ବନ ଖରାପ ହେଇଯିବ। ଇଆଡ଼େ ପଟା ନ, ଇଆଡ଼େ ତଲ୍ ଅଛେ, ଇଆଡ଼େ ପଟା। ଇଆଡ଼େ ତଲ୍ ଅଛେ ବୋଲେ ଇଆଡ଼େ। ବାଡ଼ି ଗୋଟେ ସେନ୍ତା କରିଦେ। ବୋଲେ ହାତେ ଛାଡ଼ବୁ ଏନ୍ତାରି, ହାତେ ଛାଡ଼ ବଢ଼ିଆ ହେବା। ହାତେ ଟିକେ ଛାଡ଼ି ଦେଇ ଯେ ଭଲ୍ ହେବା ବେ। ମୁଇଁ ଛାଡ଼ି ଦେତି। ଉପରୁ ଉପରୁ ହେନ୍ତା ହାତେ ଧରି, ହଁ। ହାତେ ଛାଡ଼ ଦେ। ସବୁ ଆଡ଼େ ପହଲା ସାଇଡ୍ ସାଇଡ୍ଟା, ହଁ, ହେନ୍ତା ଟିକେ ଟିକେ କରି କରି ଯେନ୍ ଯେନ୍ଟା ଏଇଟା କରିଦେ, ହଁ। ସଫା କରିଦେ ପହଲା। କର। ଦେଖ, ଇହାଦେ ଉପରକେ ଟେକଲେ ଟୋଟାଲ୍ ଧାନ୍ ଧୁକଲା ଭଳିଆ ପୁରା ଧୁକିଦେବା। ଆର୍ ଚନା ଅଲଗା ହେଇଯିବା। ଆଉ ସେଟା ଯେନ୍ଟା ଅଛେ ଗୁଣ୍ଡ ପୁରା ଅଲଗା ହେଇଯିବା। ମଜା ଲାଗବା। ତ ଝିଟ୍। କାଁ ହେଇଗଲା? ଉପରୁ ଦେଖ, ଉପରୁ ଟିକେ, ପୁରା ଉପରୁ ଟିକେ ଏଇଟା କରବୁ ବୋଲେ ହେଇଯିବା। ହେତିରେ କେନ୍ତା ମାନେ ହେବା ବୋ? ଏ ବି କହୁଛୁ। ମୁଇଁ ଛାଡ଼ମି ଏତେ ଧୁକୁ। କିଛି ନାଇଁ, ଛଡ଼େଇ ଦେମା। ହାତ ଧୁଇ ନି ପାରଲେ। ଛାଡ଼, ଛାଡ଼। ଛୁଟି ଦିନେ ସାଙ୍ଗସାଥି ମାନକର୍ ସାଙ୍ଗେ ବି ଟିକେ ଏନ୍ତା ମଜା ମଜଲିସ୍ ଗୁଟେ ଗୁଟେ କରବାର୍ କଥା। ଦେଖୁଛ ତ କେନ୍ତା ମଜା ମଜଲିସ୍। ଏଥିରୁ ଆର୍ ମଜା କାଣା ପାଇବ, ଯେନ୍ଟା କି ସାଙ୍ଗସାଥି ମାନକର୍ ସାଙ୍ଗେ ଆସ୍ବ, ଚୁନା ଚୁନି ଟିକେ ଝୁରବ, ଯେନ୍ଟା କି ମୋର୍ ଭାଇ ଆର୍ ମୋର୍ ପୁତୁରା ସାଙ୍ଗେ ଆସିକେ ଆଉ ସେମାନେ ରେଡ଼ି କରୁଛନ୍। ତ ଦେଖମା, ଏନ୍ତା ମଜା ବି ନିଅ, ଟାଇମ୍ ବେଲେ ବେଲେ ଆସି, ସଦାବେଲେ ନି ଆସି। ଚନା ପଡ଼ିଗଲାନ କେଁ? ଓଃ, ଓଃ, କାଫି ପଡ଼ିଗଲାନ ଦେ। ଆର୍ କାଣା ଅଛି? ଚାଲ୍, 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 ଝିଟ୍, ଝିଟ୍ ହେଇଗଲା ଯେ। ଆର୍ ଅଛେ ତାଲି, ଦୁଇ ତିନ୍ ଓଡ଼ା ବାହାରିବା ତ। ଦୁଇ ତିନ୍ ଓଡ଼ା ବାହାରିବା ବଲା ଘରକେ ବି ଦୁଇ ଓଡ଼ା ନେମି। ତ କାହା କାହାକେ ଚନା ପସନ୍ଦ ଲାଗ୍ସି ଫ୍ରେଣ୍ଡ, ଯେନ୍ଟା କି ଆମର ଏ କାଁ ପସନ୍ଦ ଏଇଟା ଝୁର୍ଲା ଚନା, କୁଡ଼ିଆ ଚନା, ଯିଏ ବି ଝୁର୍ଲାଟା ପସନ୍ଦ ଲାଗ୍ସି ସେ କମେଣ୍ଟ କର। ଆଉ କମେଣ୍ଟ ସେକ୍ସନରେ ଜଣ ଭଲ୍ ଲାଗ୍ସି ବୋଲିକରି। ଆଉ ସେମନକେ ବି ଆଜି ଆର୍ ବେଶୀ ଦିନ ବି ନାଇନ, ଚନା ସିଜନ୍ ବି ପଲାବା, ପଲେଇ ଆସ୍ଲାନ, ସରି ଆସ୍ଲାନ। ଆଉ ଯେନ୍ଟା କି ଆମର ମାର୍ଚ୍ଚ ତକ୍ ତ ବିଲକୁଲ ନି ରୁହେନ, ଫେବୃଆରୀ ଲାଷ୍ଟ ତକ୍ ତ ବିଲକୁଲ ନି ରୁହେ ଆରୁ। ଏଇଟା ଯେନ୍ତା ଆଉ 10-5 ଦିନ ରହେଲେ ରହେବା, 10 ଦିନ ମ୍ୟାକ୍ସିମମ୍ ଲାଷ୍ଟ। ଆଉ ଲାଷ୍ଟ ଆରୁ ହେତିରୁ ଆର୍ ମଜା ନାଇନ। ବୁରୋ ତ ନି ଖାଇବାର୍ ଦେଲେ, ବୁରୋ ବି କେନ୍କେ ଖାଇଯିବାର୍ ଦେଲେ, ଭଲ୍ ଲାଗ୍ସି ଏନ୍ତା ଯେନ୍ଟା କି ବୁଲି କିନ୍ଦ୍ରି କରି ଖାଇବାର୍ ଜିନିଷ୍ ମାନେ ବାହାରେ। ତ ମଜା କର୍ମା ଚାଲ। କଲା କରିଦେଲ ନ ବୋ ମତେ। ତମେ ମତେ ଆର୍ ଥରେ ଗାଧବାରେ ପଡ଼ବା ଇହାଦେ ଭଲିଆ ଲାଗଲାନ। ଝାଲ୍ ତ ଦେଲା ଦେଲା, ଲାଷ୍ଟକେ ପୁରା ଗୁଣ୍ଡ ବି ଉଡ଼ି କରି ପୁରା କଲା ହେଇଯିବାରେ ପଡୁଛେ। ମୋର୍ ହାତେ ହୁତା ତ ସବୁଆଡ଼େ ଲାଗିଗଲାନ, ଦିହେଁ ଦୁହାନ ସବୁଆଡ଼େ ଲାଗିଛେ। ଆର୍ ହେମାନେ ତ ନିଜେ ହାତେ ଏନ୍ତା କରୁଛନ୍ ବୋଲେ ତାକର୍ ହାତ କେନ୍ତା ଥିବା। ଚାଲ ଦେଖମା କେତେ କାଣା ହଉଛେ ଚନା, ଲାଷ୍ଟକେ ମୁଇଁ ତମକେ ଦେଖଉଛେଁ। ଆଉ ଇହାଦେ ସରି ଆଲାନ, ପୁରା ବାହାରି ଗଲାନ ଚନା, ଦେଖୁଥିବ ଫୁଲ୍ ଚନା। ଅଠା ଲାଗିଗଲା। ଅଠା ଲାଗିଗଲା ନ। ଅଠା କାଁ ଲାଗିଲା ବାବୁ? ମୁଇଁ ତ ଜାନେନି ଧୁକି ଧୁକା କି ଝୁରି ଝୁରା ଜାନେନି, ଜଷ୍ଟ ଆସିଛେଁ ଏନ୍ଜୟ କରବାର୍ ଲାଗି। ଆର୍ ଯେନ୍ଟା ହଉଛେ ବି କରୁଛେଁ, ଦେଖ। ପହେଲା ଚନା ମୁଇଁ ଖାଉଛେଁ। ଆଉ ଇମାନକେ ଦୁଇ ପଟକେ ହଇରାଣ କରି କରି ଇଟା କରିଦେନି ନ। ଜାନେନି ନା, କାଁ କରବ? ଦେଖ କେତେ ଚନା ବାହାରଲାନ ଯେ। ଆଉ କେତେ ଦରକାର, ଏତେ ତ ଦରକାର ଥିଲା। କେତେ ବୋ? ଦୁଇ ଓଡ଼ା ହେଇଗଲା ଜିରି। ହେଟା ଫେର୍ ହେବା ତ ଧୁକି ଧୁକା ଦେଲେ। ଗଦେଇ ଦେ, ଗୁଟେ ଗଦେଇ ଦେ ଏଟା। ସକଲି ଦେ ବେଶୀ। ସକଲି ଦେ। ପହଲା ଆମେ ଝୁରି ନା ମୁଡ଼ାରେ ବୋଲୁଛୁ। ନାଇଁ ରେ, ଝୁରି ଥିବେ ନ। ତୁଇ କେନ୍ତା ନା ପହଲା ଝିରବୁ? ବେଶୀ କେବେ ହାତ ଧୁଇସି ଯେ? ସେ ବିନା ହାତ ଧୁଇ କରି ବି ଖାଇବା। ପହଲା ତ ହାତ କଲା ହେଇଗଲାନ ସବ୍ କିରଟା। ତ ଦେଖ, ଫାଇନାଲି କେତେ ଚନା ଯେ। ଖାଲି ଚନା ଅଛେ। ହେଟା ତ ଯେନ୍ଟା ହଉଛେ, କୁଲାଟେ ଥିଲେ ପାଛ୍ରି ଦେଇଥିଲେ ବଢ଼ିଆ ହେଇଥିତା। ତ ଆମେ କୁଣ୍ଡଲା କେନ୍କେ ଆନମୁ, ଯେନ୍ଟା କି ଏଥିରେ ଖାଇଲେ ମଜା ଅଛେ, ହେଥିରେ ଧୁକାଥିରେ, ନାଇଁ କେଁ? ଟିକେ ଟିକେ ବାଡ଼ି ଖାଡ଼ି ନି ଥିବା କେଁ ବୋ? ଖାଇ ଦିଅ ରେ, ଆର୍ ହେଟାକେ, ହଁ, ହେଟାକେ ଇଟା କରିଦେ, ଆର୍ ବାଇସେ ନି କନ, ଉପରେ ପୁରା ହେଟା ସାଁକିଲି କରି ଇଆଡ଼େ ଗଦେଇ ଦେ। ବହୁତ୍ ଅଛେ ବୋ, ହେଟା ବି ଅଡ଼େ ହେଇଯିବା। ହଁ, ହେଟା ବି ଅଡ଼େ ହେଇଯିବା ଭଳିଆ ଲାଗୁଛେ ଇଏ ପୁରା। ଉପରେ ଉପରେ ହେ କାଣା ଯେ, ଗେଠି ଗୁଟା, ଗୁଡ଼ି ଗୁଡ଼ା ଇଆଡ଼େ ସର୍ କର, ଇଆଡ଼େ କର। ବାସ୍। ନାଇଁ ରେ, ହେ କାଁ ହେଲା ଯେ, ଏତେ ପରିଶ୍ରମ କରୁଛୁ, କାଁ ହେଲା ଯେ ଛାଡ଼ବୁ? ସବୁ ଧର୍, ପାଗଲ ହଉଛୁ, ହେଟା ହେତେ କେତେ ବାହାରିବା ତାଲି ନି ଦେଖବାର, ହେଟା ନାଇଁ, କେତେ ନି କେତେ ଅଛେ ତାଲି। ଏଟା ତ ଦେଖୁଛ, ଦୁଇ ତିନ୍ ଓଡ଼ା, ତିନ୍ ଓଡ଼ା ହେଇଗଲା ଯେ ରେ, କମ୍ ହେଇଗଲା କାଁ ପୁରା। ନାଇଁ କେଁ? ତ ଆମର୍ ଖାଇବାର ଆରମ୍ଭ ହେଇଗଲା। ଏ ଦେଖ, ଢୁଲୁ ମାନେ ଖାଇ ବସୁଛୁ। ଢୁଲୁ ଢୁଲା ପରେ ଖାଇବା ସେ। ଢୁଲୁ ଆର୍ ଗୁଡୁଗୁଡୁ ଗୁଡଗୁଡାବୁ। ହଁ। ତ ଦେଖ, ଯେନ୍ ଯେନ୍ଟା ଅଛେ, ତାହେଲେ ଅଧା ଅଧିକା ଅଗଲି ସେଟା ତ ଖାଇମୁ, ଖାଇମୁ। ସେଟା ଫିର୍ ଖାଇବାର ଅଛେ ତାହେଲେ ବସିକରି। ଆଜି ପୁରା ଫୁରସତରେ ପୁରା ଯେତେ ବାଜୁ ଖାଇବାର ଅଛେ। ତାର ଦେଖୁନ୍, ଦେଖ କେତେ ଅଗଲି। ଦେଖ, ଗୁଟେ ଚକାମୁଲା ପାରିକରି ବଏଲାନ, ଆଉ ଗୁଟେ ବି ଚକାମୁଲା ପାରିକରି ବଏଲାନ। ମୁଇଁ ନି ବଏବାର୍ ତାଲି, ମୁଇଁ ବି ବଏମି, ଟିକେ ଯାଉ। ମୋର୍ କୋରିଆକେ ହେନ୍ତା କାହିଁ ଗଲା, ଏନ ପକେଇ, ଇଆଡ଼େ ଅଛେ। ଠିକ୍ ଅଛେ ତ, କାଁ କର୍ମା, କାଚମା ତ। ନାଇଁ। ଢୁଲୁ ଯେନ୍ତା ଖାଇବ ଭଲ୍ ଲାଗ୍ବା ଯେ, ଚନା ଟିକେ କମ୍। ପୁଡ଼ାଲା ଚନା। ତିନିଟା ହନୁମାନ ବଏଲା ବଲେ ବସିଛୁ ଆର୍ ଖାଉଛୁ। ଆର୍ ତ କିଏ ନାଇଁନ। ଠିକ୍ ଅଛେ, ଚାଲ, ପଛେ ସରି ସାରିଲା ପରେ, ଚନା ଖାଇବା ସରି ସାରିଲା ପରେ ଫେର୍ ରିପ୍ଲାଏ ଆଉଛେଁ, ଫେର୍ ଦେଖାମି ତାଲି। ଡାଇରେକ୍ଟ ଘରକେ ଯିମା। ଗଧା ପଧା ଟିକେ କରି କୁରା କରି। ଫାଇନାଲି ଆମର୍ ଚନା ଖୁଆ ସଇଲା, ଆଉ ଇହାଦେ ଆମେ ଘରକେ ବାହାରିମୁ। ଆଉ ରାଏତ୍ ବି ହେଇଗଲାନ, ଟିକେ ଟିକେ ଅନ୍ଧାର ବି ହେଇଗଲାନ, ବନେ ଅନ୍ଧାର ହେଇ ବସିଲାନ, ତ ସେଥିର୍ ଲାଗି ଆମେ ଇହାଦେ ଚନା ଖିଆ ସଇଲା। ତ ଯଦି ଆମର୍ ଭିଡ଼ିଓ ଯଦି ପସନ୍ଦ ଲାଗିଥିବା, ଭଲ୍ ଲାଗିଥିବା ବୋଇଲେ ସେଥିର୍ ଲାଗି ନୂଆ ନୂଆ ଭିଡ଼ିଓ ଆର୍ ଧରିକରି ଆସ୍ମି। ତୁମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ନି ଭୁଲବେ, ଆର୍ ନୋଟିଫିକେସନ୍ ବେଲ୍କେ ବଜାବାଟା ଆର୍ ବିଲକୁଲ ନି ବଜାବେ। ଯେନ୍ଟା କି ନୋଟିଫିକେସନ୍ ବେଲ୍ ଯଦି ବଜାବେ ବୋଇଲେ ଆର୍ ତାର୍ ମାନେ ନୂଆ ନୂଆ ଭିଡ଼ିଓ ଦେଖୁଥିବେ, ଦେଖିପାରବେ, ମୋର୍ ନୂଆ ନୂଆ ବ୍ଲଗ୍ ଯେନ୍ ଯେନ୍ଟା ବି ଆସ୍ବା। ତ ଚାଲ, ଏଥିରେ ମୁଇଁ ରହୁଛେଁ, ଆରୁ ସବକେ ମୋର୍ ନମସ୍କାର, thank you.